ଡିଜେ ଖୁଜାସ ଜାନିଥିବ। ଇଟା କାଇଁ? ହଁ। ଇଟା ପୂଜା କରଲେ ବଡ଼। ଇଟା ଦେଖି ପାରୁଥିବ ବଲଦ ଗୁହାଲ। ଏ ମା। ରାଧେ ରାଧେ ମିତ୍ରୋ। କାଣା କହି? ରାଧେ ରାଧେ ମିତ୍ରୋ, ଜୁହାର, ଜୟ ମା ସମଲେଇ। ମୋଷ୍ଟ welcome to ମୋର ଆଉ ଗୁଟେ ଢିଙ୍କିଆ କବଲା ବ୍ଲଗ ଭିଡିଓ। ମୁଇଁ ବି ପାସରି ଦଉଛେଁ, କାଣା କହେବି ଯେ। ତ ଆଏଜ୍ ଆମେ ନୂଆ ଖାଇମୁ। ଆଏଜ୍ କେତେ ତାରିଖ? ଆମେ ପାସରି ଦେଲି ଫେର୍। ଆଏଜ୍ ହେଲା 4 ତାରିଖ। ଆଉ ଇଟା ନନି ମୁଗ୍ ଦଲୁଛେ, ନାଇଁ, ନାଇଁ, ବାଟୁଛେ ଇଟା। ଦାଇଲ୍ ରାନ୍ଧବା, ଦାଇଲ୍। ନନି ଥକି ଗଲା ବେଲେ ମତେ ଟିକେ ବାଟି ଦେ କହୁଛେ। ବାଟବି ଏଖେନ୍। କେନ୍ତା ବାଟବି ଟିକେ ଦେଖ ଆଉ କହେବ କେନ୍ତା ହଉଛେ ମୋର୍ ବାଟବାରଟା ଏଇଟା। ମୁଗ୍ ବାଟି ମୁଟା ସାରଲେ ଏନ୍ତା ପାଛିରବ, ତାର କୁଣ୍ଡା ବାହାରସି। ଏଇଟା ଦେଖ ମୁଗ୍, ଆଉ ଏଇଟା ତାର ଛୁକୁଲା, ଅଲଗା ଅଲଗା ହେଇଗଲା। କୁକୁଡ଼ା ପୁଞ୍ଜି କାନ୍ ଖୁଜାଲେ ଏତ୍କି ସୁଖ ଲାଗ୍ସି ଯେ ନି କହ, 500 ଟଙ୍କା ଦେଲେ ଏତ୍କି ସୁଖ ନି ଲାଗେ। ଡିଜେ ଖୁଜାସ ଜାନିଥିବ ଏଇଟା। ସୋ ଗାଇସ୍, ଇ ପାଏନ୍ ବର୍ଷାର ମୌସମ ଥି ଆମେ ଦେଖୁଛୁଁ ଟିକେ ଟିଭି। ଟିଭିରେ କାଣା ଦେଖୁଛୁଁ ଦେଖ, ପେନ୍ ଡ୍ରାଇଭ୍ ଲଗା ହେଇଛେ। ତ ପାଏନ୍ ବର୍ଷାର ମୌସମରେ ଏନ୍ତା ଫିଲ୍ମ ମାନେ ଦେଖଲେ ଟିକେ ବହୁତ ମଜା ଲାଗ୍ସି। ସୋ ଫ୍ରେଣ୍ଡସ୍, ରାନ୍ଧବାର୍ ଲାଗି ମୁଇଁ ବି ମା ଘରୁ ଟିକେ ହେଲ୍ପ କରି ଲାଗୁଛେଁ। ତ ମୁଇଁ ଏଖେନ୍ ଜୁଏ ଜୁଏ ଜଲ୍ଦି ରନ୍ଧନ ପାଏନ୍ ବସେଇଛେଁ, ଚାଲ ଦେଖଉଛେଁ ତମକୁ। ଏଟା ଦେଖି ପାରୁଥ ମୋର୍ ଜୁଏ ବି ମସ୍ତ ଜଲୁଛେ, ଆଉ ଏଇଟା ବସେଇଛେଁ ରନ୍ଧନ ପାଏନ୍ ଭାତ ରାନ୍ଧବାର୍ ଲାଗି। ତାର୍ ସାଙ୍ଗେ ବର୍ଷା ବି ମସ୍ତ ହଉଛେ। ତ ଦେଖ ଏଇଟା। ଇଟା ପୂଜା କରଲେ ବଡ଼ମା ଖଲି ଦନା ଟିପୁ, କାଣା ଦନା ଟିପୁ। ତାରପରେ ଇନେ ସିଝୁଛେ ଚନା, ଦେଖ ଚନା ତରକାରୀ। କାଣା ରାନ୍ଧୁଛୁ ଲୋ? ଜଉ। ଦେଖିଆ, ତୋର୍ ଲାଗି ଚଉଲ୍ ଜିନିଷଟା ବନେଇ ଦେଇଛେଁ, ଆ ଦେଖିଆ। ଆ ଜଲଦି ଆ। ଇଟା କାଇଁ? ହଁ, ଏତ୍କି ନ। ଏ, ଆକଡ଼ି ଲେଖିଛି। ତ ମୋର୍ ଭାତ୍ ହେଇଗଲା, ତ ଏଛେନ୍ ଛାନମା। ତ ଗାଇସ୍, ଅଧା ରନ୍ଧା ବଢ଼ା ସରଲାନ, ଭାତ ତୁନ୍ ତରକାରୀ ବସା ହଉଛେ, ଜଉ ଜୁଆ ବନେଇ ପିଠା ପୁଠି ବନେଇ ସାରଲିନ। ତ ଏଖେନ୍ ମୁଇଁ ଯାଉଛେଁ ଆମର୍ ଅଇଁଲା ଗଛ୍ କି ଅଇଁଲା ଡାଲ୍ ତୁଲବି, ବାକି ରାସ୍ତା ଘାଟ ତ କିଛି ନ। ଦେଖୁଁ କେନ୍ ଆଡ଼େ ଯାଇ ହେବା, ଢୁକି ହେବା ଯେ। ଏଟା ହେଲା ଅଇଁଲା ଗଛ୍। ତ ବାହାର ଆଡ଼େ ହେବା ଲେଖା ଲାଗୁଛେ, ବାହାର ଆଡ଼େ କେନ୍ଦ୍ରି କରି ତାରପରେ ସୋ ଫାଇନାଲି ଯୁଡ଼େ ଅଇଁଲା ଡାଲ୍ ତୁଲି ପକାଲି, ଆଉ ଯୋଉ ତାରପରେ ପୂଜା କର୍ମା। ତ ଫେନ୍ ପଲେଇ ଆଇଛେଁ ମୁଇଁ ଫୁଲ୍ ତୁଲି, ଆଉ ଏଇଟା ଚପାକୁଡ଼ି ଫୁଲ୍ ଗୁଡ଼ା ତ ତୁଲମା। ତ ଚଲୋ ତୁଲମା। ସୋ ଗାଇସ୍, ଏଖେନ୍ ମୁଇଁ ପିନ୍ଧିବି ଧୁତି। ଚଲୋ ଦେଖମା ଧୁତି ପିନ୍ଧଲା ପରେ କେନ୍ତା ଦିଶବି ଯେ। ତ ଫ୍ରେଣ୍ଡସ୍, ମୁଇଁ ପୂଜା କରି ସାରିଲି, ଏଖେନ୍ ଯୋଉ ବଡ଼ ମା ଘରେ, ବଡ଼ ମା ଘରେ ପୂଜା କରୁଥିବେ। କାଣା ରାନ୍ଧୁଛୁ ନାନୀ? ତରକାରୀ। ତ ନନୀ ରାନ୍ଧୁଛେ ତରକାରୀ, ଆଉ ଯୋଉ ଯିମା। ତ ଫ୍ରେଣ୍ଡସ୍, ଇଟା ଆମର ପିତୃ ପୁରୁଖା ଆଉ ଆମର ପୂଜା ପାଠ ଯାହା ଦେବା ଦେବୀ ମାନସୁଁ। ତ ଚାଲ ଦେଖ। ଆଉ ଜଙ୍ଗା ବଡ଼ଦେବ ସବୁ ଅଛନ୍, ବଡ଼ଦେବ ଜଙ୍ଗାଲିଆ, ଆମ ପିତୃପୁରୁଷ, ଆମ ସେଟା ଲକ୍ଷ୍ମୀ। ତ ଚାଲ ଯିମା କେନ ହନୁମାନ ଦାଦାନକେ। ବଡ଼ବା ପୂଜା କରି ସାରିଦେଲାନ। ଜୁହାର କରି। ଇଟା ଦେଖି ପାରୁଥିବ ବଲଦ ଗୁହାଲ। ଇନେ ବି ଚାଲିଛେ ପୂଜା। ଆଉ ଇଟା ଆମର ବାଟକୁନେ, କାଁଟା ଲୋ ଇଟା କହିଲୁ? ତ ମୁଇଁ ଖାଇବାର୍ ଲାଗି ଆଗନୁ ପଟି ଦୋସରି ବସିଗଲିନ। ଆଉ କିଏ ନୁହେଁ ଆସନ୍, ଇଟା ନଡ଼ିଆ ଉଁଚିଲା ହେବା, ଆଉ ସେଇଟା ଗୁଟେ ଗୁଟେ ଆସିଲାନ ପିଠା। ତ ଖାଇବାଟା ଇଟା ପଲେଇ ଆଇଲା ଆମର। ପୁରା ମୁଡ଼ିଆ ମାରସନ୍ ବୋ। ଏ ମା। ନା କହୁଥିଲୁ? ସୋ ଫ୍ରେଣ୍ଡସ୍, ଆମେ ନୂଆ ଚଟା ପିଠା ପୁଠି ଖାଇକରି ଆଉ ଫଟୋ ଫୁଟା ଗୁଡ଼ା ଧରିମୁ ଆଉ ଏଖେନ୍ ଚାଲ ଯିମା ଭାତ ଖାଇମା। ତ ବସିଗଲେନ ବଡ଼ ବାହାରେ। ଭିଟାମିନ୍ ନି ଖାଇଦେବୁ, ଅବ୍ର ଜବ୍ର କରିଛେ। ଦେଖ, 300 ଟଙ୍କା ଦିଆହେଇଛେ। ନାଇଁ ତ ପାଇପ୍ ଲଗାମୁ ନାକେ ଦେଖିବୁ। ସୋ ଗାଇସ୍, ଭାତ ଭୁତା ଖାଇ ସାରିଲୁ, ନୂଆଖାଇ ସାରିଲୁ। ତମର ଆଡ଼ୁ ଆଉ ଥରେ ଏଗେନ୍ ନୂଆଖାଇ ଜୁହାର। ତ ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ଦବାଟା ନି ଭୁଲବେ। ରାଧେ ରାଧେ, ଜୟ ସମଲେଇ।